ମୁଇଁ ଭବାନୀପାଟଣାନୁ ନର୍ଲାକେ ଟିଫିନ୍ ଖାଇ ଆସିଛେଁ। ଇ ଲୋକର୍ ଟିଫିନ୍ କେନ୍ତା ବନାସନ୍, କେନ୍ତା ଟେଷ୍ଟ ଲାଗ୍ସି, ଚାଲ ଆପଣମାନକେ ମୁଇଁ ଦେଖଉଛେଁ। ମୁଇଁ ଆସିଛେଁ ନର୍ଲା, ତ ଚାଲ ଦେଖାମି ବଢିଆ ଟିଫିନ୍ ଦୁକାନ ଗୋଟେ। ଇଟା ନର୍ଲାର ଚାର୍ ଛକେ ଆର୍ ଇ ପାଖେ ଏକା ସେ ଟିଫିନ୍ ଦୁକାନ ଅଛେ। ତ ଦେଖ, ଇ ରାସ୍ତାନେ ଯାସି ରୁପୁଡା, ଆଉ ଇ ସିଧା ରାସ୍ତାନେ ଭବାନୀପାଟଣା ଯିବା, ଆର୍ ଇଆଡେ କଦମଗୁଡା ରାସ୍ତା ଯିବା, ଆର୍ ସିଧା ସିଧା ଯିବା ବୋଲେ ମଦନପୁର ରାମପୁର ଯିବା। ତ ଆମେ ଯିମା ବାସନ୍ତୀ ସୁଇଟ୍ସ ଆଣ୍ଡ ଟିଫିନ୍ ଦୁକାନକେ ଯିମା। ଇ ଟିଫିନ୍ ଦୁକାନେ ଲୋକର ଭିଡ ବି ବହୁତ ରହେସି, ସେଥିର୍ ଲାଗି ବାହାରେ ନେ ଦୋସା ବନା ହଉଛେ। ଭିତରକେ ସମ୍ଭା ଆଗରୁ କହି ଦଉଛେଁ ଆପଣମାନକେ ଯେ ଇ ଟିଫିନ୍ ଦୁକାନ ବହୁତ ସଫା ସୁତରା ରହେସି। ଭିତରକେ ଯେନ୍ତା ପଶସି ତ ମୁଇଁ ଫାର୍ଷ୍ଟ ନେ ହାତ ଧୁଇ ଦେସି। ମିଠା ତ ଇନେକେ ସବୁ ପ୍ରକାର ମିଲି ଯାଏସି। ସିଙ୍ଗଡ଼ା, ପୁରୀ, ବିରି ବରା ଯାହା ବି ଖେଲା ବେଲେ ତରକାରୀ, ମିଠା ଚଟନି ଆଉ ହ୍ୱାଇଟ ଚଟନି ଆଡ୍ କରା ହେସି। ସବୁ ଟିଫିନ୍ ଦୁକାନେ ଯେନ୍ତା ରେଟ୍ ନେସନ୍, ସେ ରେଟ୍ ଏକା ଇ ଟିଫିନ୍ ଦୁକାନେ ବି ନିଆ ହେସି। ବାକି ଇ ଲୋକର ତରକାରୀ ବହୁତ ମୋଟା ରହେସି ଆଉ ଚଟନି ବି ବହୁତ ବଢିଆ ଲାଗ୍ସି। ମିଠା ଆଇଟମ ଦେଖ, ଇ ଲଗେ ଗଜା ରଖା ହେଇଛେ, ଲବଙ୍ଗ ଲତା ବି ତାଜା ରଖା ହେଇଛେ, ଆଉ ପେଡ଼ା ବି ଏଡ୍ ଅଛେ। ମୁଇଁ ସିଙ୍ଗଡ଼ା ତିନଟା ଅର୍ଡର କରିଛେଁ, ଆଉ ସେ ତିନଟା ସିଙ୍ଗଡ଼ା ରେଡି ହେଇଗଲା, ଆଉ ସବୁ ଚଟନି ଦେଲେ, ଆଉ ସିଙ୍ଗଡ଼ାର ସାଇଜ ଦେଖୁଛ ତ କେତେ ବଡ ଅଛେ। ଗୋଟେ ଜିନିଷ ଖୁବ୍ ଭଲ ଲାଗଲା, ସେଟା ହେଲା ଦନା ନେ ବି ଦିଆ ହେଇଛେ। ଇ ଟିଫିନ୍ ଦୁକାନେ ଲୋକର ଭିଡ କେତେବେଲେ ବି କମ ନାଇଁ ହୁଏ। ମୁଇଁ ଫଟାଫଟ ତିନଟା ସିଙ୍ଗଡ଼ା ଖତମ କରିଦେସି। ଆର୍ ତିନଟା ମାଗସି, ବିରି ବଡା, ପୁରୀ, ସିଙ୍ଗଡ଼ା ଗୋଟେ ଗୋଟେ। ଦେଖୁଛନ୍ ତ ଗୋଟେ ପିସ୍‌ର ପ୍ରାଇସ୍ କେତେ ଅଛେ। ଇ ଲୋକର ଚଟନି ଆଉ ତରକାରୀ ଏନ୍ତା ବନେଇଥିସନ୍ ଯେ ହେଲା ସେ ଚଟନି ଆଉ ତରକାରୀ ନେ ଏକା ମଜା ପଲେଇ। ଭିଡିଓ ଆପଣମାନକେ ଟିକେ ଅଧେ ବି ଭଲ ଲାଗଲା ବେଲେ ଫଲୋ ଗୋଟେ କରବେ, ପ୍ୟାରା ସା ଲାଇକ୍ ଗୋଟେ ବି ହେବା, କମେଣ୍ଟ ଗୋଟେ ବି ପ୍ୟାରା ସା ଦେବେ, ଏନ୍ତା ସପୋର୍ଟ ଦିଅନ୍, ଆଗକେ ନେକ୍ସଟ ଭିଡିଓ ବି ଭଲସେ ବନେଇ ହେବା।